ଇଏ ପରେ ନେ କାନ୍, ଆମେ ନୂଆ ଫ୍ୟାସନ ଦେଖି ଯିମା। ହଁ, ଚାଲ୍। ଏନ୍ତା ଆଜି କେନ୍କେ ବାହାରଲୁ ବୋଲିକରି ଭାବୁଛ ତ? ଆମେ ଇହାଦେ ନୂଆ ଫ୍ୟାସନ ଦେଖି ଯାଉଛୁ। ନା ବେଟା? ହଁ, ଚାଲ, ନୂଆ ଫ୍ୟାସନ ଦେଖି ଯିମା। ଆମର୍ ସାଙ୍ଗେ ଚାଲ ଦେଖି। ଦେଖ, ଆମର୍ ନୁନୁ ପହେଲାରୁ ପଲେଇ ଯାଉଛେ, ଆଘ ଚାହା ପିଇଦେମି ବୋଲିକରି। ନେ କାନ୍ଦବାର୍ ଗୋ, ସେ ମୋର୍ ଜହ କାନ୍ଦନି ହେଇଗଲା। ଉଲ୍ଟିଆ ହେଇଗଲା। ହଁ, ଉଲ୍ଟିଆ ହେଇଗଲା। ଇ ସୁତର ହେଇଗଲା କି ସେ କାନ୍ଦନି ହେଇଗଲା। ପହେଲା ଆସ୍ଲୁ ମୋର୍ ସାନ୍ ଝିଅ ନିକେ। ଆମର୍ ବାବୁ ନିନି ଯେତେବେଲେ ଅବଗି କୁନୁ କୁନୁ ହେଇଥିଲେ ଆର୍ ଆମେ ଇନୁ ଥିଲୁ ବେଲେ କିନି, ମୋର୍ ଝିଅ ତାକର୍ ସିଲେଇ ସୁଲା କାମ୍ ସବୁ ଛାଡ଼ିକରି ନିନିକେ ବହୁତ ଟାଇମ୍ ରଖନ୍ ବେଲେ, ସେଥିର୍ ଲାଗି ନିନିକେ ଦେଖଲେ କି ମତେ ପାସରି ଦଉଛୁ କାଏଁ ଲୋ ବୋଲିକରି ସେ ତାକେ ଆଗ ଗେଲ କରିକରି ପାଇ କଲେ। ତାପରେ ଆସିଗଲା ଆମର୍ ନୂଆ ବୁହାସନ୍, ଯେନ୍ତା କି ନୂଆ ବୁହାସନ୍ ମାନେ କରସନ୍, ହେନ୍ତା ହିଁ ଚା ଚୁଇ ସବୁ ଧରିକରି ଆଉ ସମକୁ ଚା ଦେଲା। ପଛେ ବୁହାସନ୍ ମାନେ ଯେନ୍ତା ବାହାରୁନ୍, ସେଟା କିଛି ମତଲବ ନାଇଁ, ବାକି ପହେଲା ପହେଲା କେତେ ଉସତ ଲାଗି ଯାଉଥିସି କିନି, ଆମର୍ ଘରେ ଫେର୍ ଗୁଟେ ଫ୍ୟାମିଲି ମେମ୍ବର ଏଡ୍ ହେଲା ବୋଲିକିରି ବହୁତ ଉସତ ଲାଗ୍ସି। ପହେଲା ତ ନିନି କାନ୍ଦୁଥିଲା, ତାର୍ ମାଇଁ ନିକେ ନି ଯାଉଥାଇ। ତାର୍ ପରେ ମୋର୍ ନିନି ଦେଖ, ତାର୍ ନୂଆ ମାଇନ କେତେ ସୁନ୍ଦର, ପୁରା ବହୁତ ସୁତରଟେ ଛୁଆ ବାଗିର୍ ପାଇ ହେଇଥିଲା, ବିଲକୁଲ ନାଇଁ କାନୁଥାଇ, ତାର୍ ନ ବହୁତ ଟାଇମ୍ ରହେଲା। ବେଲେ ଆମେ ମା ଘର୍ ମାନକୁ ସଭେ ଯେନ୍ତା ଗ୍ୟାଦରିଂ ହେଲେ ଯେନ୍ତା ମାହୋଲଟେ ହେସି ହେନ୍ତା।